ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome back to my channel Rubia Sambalpuri Vlog। କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଫ୍ରେଣ୍ଡସ୍, ଆଜି ହଉଛି ଶ୍ରାବଣ ମାସର ପହେଲା ସୋମବାର। ତ ଫ୍ରେଣ୍ଡ, ମୁଇଁ ଆଜିର ଭିଡ଼ିଓରେ ଆପଣମାନଙ୍କ ସାଙ୍ଗେ ସେୟାର କରମି ଆମେ କେନ୍ତା କରି ମନାମୁ ପହେଲା ସୋମବାର, କେନ୍ ମନ୍ଦିର ଯିମୁ, କାଣା ରନ୍ଧା ବଢ଼ା ହେବା ସବୁ। ତ ଫ୍ରେଣ୍ଡସ୍, ଆପଣମାନେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଷ୍ଟ ତକ୍ ଦେଖିବେ, ଆଉ ଯଦି ଭଲ୍ ଲାଗ୍ବା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍ଟା। ତ ଫ୍ରେଣ୍ଡସ୍, ଏଇଟା ଚାଲିଛେ ଆମର୍ ଚକେଲ୍ ବନା, କିନି ଆଜି ବିରି ଚକେଲ୍ ବନଉଛୁଁ। ସେଥିର୍ଲାଗି ବିରି ଆଉ ଅରୁଆ ଚାଉଲର ଚକେଲ୍ ବନାଉଛୁଁ ବୋଇଲେ କିନି ରିଙ୍କି ବନେଇ ଦେଇଛେ ଅଧା, ଆଉ କେତେ 8-10ଟା ବନାବାର ଥିଲା, ତ ସେଟା ମୁଇଁ ବନେଇ ଦଉଥିଲି। ଆଉ ବାହାରେ ନିକେ ବର୍ଷା ବହୁତଟେ ହଉଛେ, ଆର୍ ଏଠା ତ ବୋଧେ ନାଇଁ ଛାଡ଼ି କେତେ ଦିନ କେ ଆସେ। ବହୁତ ବର୍ଷା ହଉଛେ ନ, କେତେବେଲେ ବି ନି ଛାଡ଼ବାର୍ କେ। ଖାଲି ସନ୍ଧ୍ୟାରେ ଟିକେ ଛାଡୁଛେ, ଦିନ ଯାକର ବର୍ଷା ବହୁତଟେ ହଉଛେ ଆରୁ, ଆଉ ରାତି ଫେର୍ ହଉଛେ ବେଲେ। ତାପରେ କିନି ଏଇଟା ଦେଖୁନ୍, ଆମ୍ବିଲ୍ ମୁଇଁ ବସେଇ ଦଉଥିଲି। ଆଉ ଚକେଲ୍ ବନା ଆମର୍ ସରିଗଲାନ। ଟା ଆମ୍ବିଲ୍ର ପରିବା ବସିଛେ। ଆଉ ଇଆଡ଼େ ଏଟା ଆଲୁ ପୋଟଲ ତରକାରୀ ହେବା, ତ ସେଟା କାଟିକି ରଖିଛେ ରିଙ୍କି। ଆଉ ଏଇଟା ଦେଖୁନ୍, ବୋଇଲେ ଆମ୍ବିଲ୍ ହେଇଯାଇଥିଲା ନ, ତ ମୁଇଁ ଏଟା ପରଛି ଦଉଥିଲି। ତ ମୋର୍ ଆମ୍ବିଲ୍ ପରଛା ବି ସରିଗଲା। ସୁର୍ଷୋ ଟିକେ ଲସ୍କେଇ ଯାଇଛେ କିନି, ତ ସେଥିର୍ଲାଗି ଜଲ୍ଦି ଫୁଟବାର୍ ନିକେ, ଆର୍ ଲେଟ୍ ଲାଗୁଛେ ଫୁଟବାର୍ ଲାଗି। ଆର୍ ଇଆଡ଼େ ଏଟା ତରକାରୀ ବସେଇଛେଁ ଆଲୁ ପୋଟଲର, ବୋଇଲେ ପୁରା ଶୁଖା କରି ହେବା। ଆମ୍ବିଲ୍ ଆଉ ଖିଚଡ଼ି ଭାତ୍ ହେବା, ଆଉ ତାପରେ ଶୁଖା କରି ତରକାରୀ ଆଉ ଶାଗଟେ ହେବା। ତ ଦେଖଉଛେଁ ଆପଣମାନକେ କାଣା କାଣା ଯେ। ତ ଫ୍ରେଣ୍ଡସ୍, ରନ୍ଧା ବଢ଼ା ନିକେ ସବୁ ସରିଗଲାନ। ଆର୍ କାଣା କାଣା ଯେ ଦେଖାମି ଆପଣମାନକେ। ଆଉ ଆଜି କିନି ପୁରା ସକାଲୁ ଉଠୁନ୍ ସାର୍ କାମ୍ କାମ୍, ପୁରା ଏତେ ବେଲ୍ ତକ୍, 12 ବାଜିଲାନ, କାମ୍ ନି ସରେ ତାଏ। ଦେଖୁନ୍, ଖିଚଡ଼ି ଭାତ୍, ଆଉ ଏଟା ମୂଲା ଶାଗ୍, ମାଖନ୍ ଆଉ ପାତଲଘଣ୍ଟା ପକେଇକି ରାନ୍ଧିଛୁଁ। ଆଉ ଆମ୍ବିଲ୍। ଲୋକ୍ କହେବେ, କମେଣ୍ଟ କରବେ। ଆଉ ଏଥିରେ ଅଛେ ଆଲୁ ପୋଟଲ ପୁରା ଶୁଖା କରି, ବୋଇଲେ କଷା ଟାଇପ୍ର। ଆଉ ଇ ତରକାରୀ ନିକେ ବହୁତ ଟେଷ୍ଟି ଲାଗୁଥିଲା। ଆଉ ଇତାର ରେସିପି ମୁଇଁ ନେକ୍ସଟ ଯେତେବେଲେ ବନାମି, ଆପଣମାନକେ ସେୟାର କରମି। ଆଉ ଫ୍ରେଣ୍ଡ, ବର୍ଷା ତ ବହୁତଟେ ହଉଛେ, ଆଉ ଏତେବେଲେ ତକ୍ ଟାକଲି ଆଜ୍ଞାକୁ ବି, ଆଜ୍ଞାଙ୍କର କାମ୍ ନି ସରିତାଏ, ତ ମୁଇଁ ଏଟା ଖାଇଦେସି ବୋଇଲି। ଆଉ ଆନିକି ଏଟା ଖାଉଛେଁ ବେଲେ କିନି ବର୍ଷା ଏତେଟେ ବହୁତଟେ ହଉଛେ, ଯାଇ ହେବା କି ନାଇଁ ଯିବି କିଏ ଜାନେ ମନ୍ଦିର୍, ତ ସେଥିର୍ଲାଗି ଖାଇ ଦଉଛେଁ। ଯଦି ଯାଇ ହେବା ବେଲେ ବି ପଲେଇ ଯିମି ଆଜ୍ଞାଙ୍କର୍ ସାଙ୍ଗେ, ବେଲେ ଅଲୁଆଟା ତ ଚଲବା ବି ହେନ୍ତା ଖାଇକେ ଗଲେ। ଆଉ ନେକ୍ସଟ ଥର ନିକେ ପୁରା ଟିକେ ଜଲ୍ଦି ପଲାମି। ଏକ୍ଚୁଆଲି କିନି ବର୍ଷାର ଲାଗି କିଛି ବି ନାଇଁ ହେବାର୍, ସବୁ ଇଆଡ଼୍ ସିଆଡ଼୍ ହେଇଯାଉଛେ। ତ ଦେଖୁନ୍, ଇହାଦେ ଟିକେ ବର୍ଷା ଛାଡ଼ଲା, ଆଉ ଆମେ ମନ୍ଦିର୍ ବାହାରଲୁ। ଆଜ୍ଞା ଆଗେ ଆଗେ ଯାଉଛନ୍, ମୁଇଁ ପଛେ ପଛେ ଯାଉଛେଁ। ବେଲେ କିନି ଏକ୍ଚୁଆଲି ମୁଇଁ କିନି ଶାଢ଼ୀ ବି ଆଉ ଚେଞ୍ଜ ନା କରିନ, ଯେନ୍ଟା ପିନ୍ଧିଥିଲି ହେଟା ଏକା ପିନ୍ଧିକିରି ପଲେଇ ଆସିଛେଁ। ଆର୍ ଫାର୍ଷ୍ଟ ଟାଇମ୍ ମୁଇଁ ଏନ୍ତା ବେଶ୍ରେ ଯାଉଛେଁ ମନ୍ଦିର୍, ତ ମତେ ଟିକେ ଅଡ୍ ଲାଗୁଥିଲା। ଆଉ କିନି, ଦେଖୁନ୍ ଟିକେ ଆପଣମାନକେ ଦେଖଉଛେଁ ଆମର୍ ମନ୍ଦିର୍। ଆଗରୁ ତ ମୁଇଁ ବହୁତେ ଭିଡ଼ିଓରେ ମନ୍ଦିର ଭିଡ଼ିଓ ଛାଡ଼ିଛେଁ, ଆପଣମାନେ ଦେଖି ବି ଥିବେ। ତ ଆଜି ଫେର୍ ଆସିଛୁଁ, ତ ସେଥିର୍ଲାଗି ଟିକେ ଭାବଲି ଆଉ ଟିକେ ଦେଖିଦେସି, ଆପଣମାନକେ ଦର୍ଶନ କରେଇ ନେସି। ଆଉ ଆମର୍ ଇନର୍ ମୂର୍ତ୍ତି ନିକେ ବହୁତ ସୁନ୍ଦର ଦିଶସନ୍, ଦେଖୁନ୍। ଆର୍ ଏଟା ଆମର୍ ଚଣ୍ଡୀ ମାଙ୍କର ପିକ୍ଚର, ଯେନ୍ଟା କି ମୁଇଁ ଟିକେ ଭିଡ଼ିଓ କରୁଥିଲି। ଆର୍ ତାରପରେ ଏଟା ଆମର୍ ବେଲେ କିନି ଆମେ ଲେଟ୍ରେ ଗଲୁ ଯେ କିନି ପୁରା ଖାଲି ଥିଲେ ମନ୍ଦିର୍, ହେନ୍ତା ଜଣେ ଦି ଜଣ ହେନ୍ତା ଥିଲେ। ଆରୁ ଭଲ୍ ଲାଗଲା ବି। ଆକ୍ଚୁଆଲି ଲେଟ୍ରେ ଗଲେ ବି ଭଲ୍, ଆଉ ଜଲ୍ଦି ଗଲେ ବି ଭଲ୍। ବେଲେ କିନି ମଝିରେ ଯିବେ ବେଲେ ବହୁତ ଭିଡ଼ ଥିସନ୍। ଏଟା ଆମର୍ ଜୟା ବିଜୟା ମାଙ୍କର ଏଟା ଫଟୋ। ଆଉ ଆଜ୍ଞା ଆଜି ସବୁନେ ପୂଜା କଲେ, ମୁଇଁ ଖାଲି ଜଷ୍ଟ ସାଙ୍ଗେ ଯାଇଥିଲି ନ, ବୋଇଲେ ଖାଇସାରିଥିଲି ନ କିନି, ତ ସେଥିଲାଗି ମୁଇଁ କହିଲି ନା କରି। ମୁଇଁ ଖାଲି ଭିଡ଼ିଓ ବନାଲି ଆଉ ମହାପ୍ରଭୁଙ୍କୁ ମୁଡ଼ିଆ ମାରଲି ଆଉ ଆସଲି। ଆଉ ଏଟା ବେଢ଼ା ଟିକେ ଦେଖୁନ୍ ଆପଣକେ ବୁଲଉଥିଲି ତ ସେଟା ମୁଇଁ ସୁଟିଂ କରୁନଥିଲି। ଆଉ ସିଆଡ଼େ କିନି ସେଟା ପିଲାମାନେ ରାନ୍ଧୁଥିଲେ ଖାଇବାର୍ ଲାଗି। ତ ଫ୍ରେଣ୍ଡସ୍, ଆମେ ଘରକେ ଯିମୁ ନା ଇହାଦେ। ଏଟା ହନୁମାନଙ୍କର ମନ୍ଦିର୍, ଏନେ ଟିକେ ବି ଦେଖଉଥିଲି ଆପଣମାନକେ। ଆଜ୍ଞା ଦେଖୁନ୍, ଏଟା ବାହାରିଲେ ନା ଯିବାର୍ ଲାଗି, ଆଉ ମୁଇଁ ବି ଯିମି। ତ ଫ୍ରେଣ୍ଡସ୍, ଆମେ ଯାଏସୁଁ। ଦେଖୁନ୍, ଏଟା ଘରକେ ଆସିକିରି ବଢ଼ା ବୁଢ଼ି ବି ଆମର୍ କଲୁନ ଖାଇବାର୍ ଲାଗି, ଆଉ ଆମେ ଜଲ୍ଦି ଖାଇଦେମୁନ ଆର୍ ଯିମୁ, ଆମର୍ ବ୍ୟାଙ୍କରେ ଟିକେ କାମ୍ ଅଛେ ତ ସେଥିଲାଗି। ଆଉ ଫ୍ରେଣ୍ଡସ୍, ମୁଇଁ ରହୁଛେ।